ନମସ୍କାର, ଆପଣମାନକୁ ଅଙ୍କିତା ଡାଏରୀକେ ସ୍ୱାଗତ। ଆଜି ଆମେ ପଶ୍ଚିମ ଓଡ଼ିଶାର ଗୁଟେ ରେସିପି ବନାମା। ଇଟା ମୁଇଁ ମୋର୍ ମା ଆଉ ମାମୁଁ ଘରର୍ ନାନୀନୁ ଶିଖିଛେଁ। ତ ମୁଇଁ ନୂଆ ନୂଆ ଇ ରେସିପିମାନେ ଶିଖୁଛେଁ। ତ କିଛି ବି ଭୁଲ୍ ହେଲେ ଆପଣମାନେ ମତେ କମେଣ୍ଟ ବକ୍ସରେ ସଜେସନ୍ କରବେ, ତାକି ମୁଇଁ ମୋର୍ ଭୁଲ୍‌କେ ସୁଧାରି ପାରମି। ତ ଆସୁନ୍ ଆମେ ଦେଖମା ଇ ରେସିପି ବନାବାର୍ ଲାଗି କାଣା କାଣା ଦରକାର୍ ଯେ ଆଉ କେନ୍ତା କେନ୍ତା ଇ ରେସିପି ବନୁଛେ। ଭେଣ୍ଡି, ମାଖନ୍ ବା କଖାରୁ, ସାରୁ, ଏଇ ସାରୁକୁ ମୁଁ ନେଇଛି, ସୋରିଷ, ରସୁଣ ଚାରିରୁ ପାଞ୍ଚଟା ମୁଁ ଏହାକୁ କାଟିକି ନେଇଛି। ଲଙ୍କା ତିନି ଚାରିଟା, ୟାକୁ ବି ମୁଁ ଛୋଟ ଛୋଟ କରି କାଟିକି ନେଇଛି। ସ୍ୱାଦ ଅନୁସାରେ ଲୁଣ, ହେଣ୍ଡୁଆ। ଫାର୍ଷ୍ଟ ଆମେ ଗ୍ୟାସ୍ ଅନ୍ କର୍ମା, ତାପରେ ଗୁଟେ କଡ଼େଇ ନେମା, କଡ଼େଇରେ 2ରୁ 3 ଗ୍ଲାସ୍ ପାଣି ନେମା। ଦେଖୁନ୍, ପାଣି ଆମର୍ ଫୁଟିଗଲାନ। ଏବେ ଆମେ ଯେନ୍ କାଟିକି ରଖିଥିଲା ମାଖନ୍, ଆଉ ଯେନ୍ ସାରୁ କାଟିକି ରଖିଥିଲା, ସେଟାକେ ପକେଇଦେମା ଆଉ 5ରୁ 10 ମିନିଟ୍ ଲାଗି ସିଝବାର୍ ଲାଗି ଛାଡ଼ିଦେମା। ଢାପନିଟେ ଘୋଡ଼େଇକି ସିଝବାର୍ ଲାଗି ଛାଡ଼ିଦେମା। ଆଉ ମାଖନ୍ ତ ଆମର୍ ସିଝୁଛେ, ତ ସେଟା ସିଝଲା ଭିତରେ ଆମେ ଆଉ ଗୁଟେ ପ୍ୟାନ୍ ନେଇକି ସେଥିରେ ଆମେ ଭେଣ୍ଡିକେ ଭାଜିଦେମା। ତ ସେଥିର୍ ଲାଗି ଆମେ ଫାର୍ଷ୍ଟ ଗ୍ୟାସ୍‌କେ ଅନ୍ କରିଦେମା। ଗ୍ୟାସ୍ ଅନ୍ କରିକି ପ୍ୟାନ୍ ବସେଇଦେମା। ସେଥିରେ ଆମେ 2ରୁ 3 ଚାମୁଚ ତେଲ୍ ନେଇଯିମା। ଆଉ ଯେନ୍ କାଟିକି ରଖିଥିମା ଭେଣ୍ଡିକେ ପକେଇଦେମା। ପକେଇକି ଭେଣ୍ଡି ଟିକେ ଲାଲ୍ ହେବାର୍ ତକ୍ ଆମେ ଭାଜିଦେମା। ଦେଖୁନ୍, ଆମର୍ ଏଥିରେ ଫେଣ ଉଠିଗଲାନ। ଏନ୍ତେ ତ ଆମେ ଏବେ ଗ୍ୟାସ୍‌ର ଫ୍ଲେମ୍‌କେ ଟିକେ ଲୋ କରିଦେମା। ତାପରେ ଆମର୍ ଦେଖୁନ୍, ଭେଣ୍ଡି ବି ଭାଜି ହେଇ ବସଲାନ, ଆଉ ଟିକେ ଲାଲ୍ ହେବାର୍ ତକ୍ ଆମେ ଭେଣ୍ଡିକେ ଭାଜ୍ମା। ଦେଖୁନ୍, ଭେଣ୍ଡି ଆମର୍ ଭାଜି ହେଇଗଲାନ। ତ ଇହାଦେ ଆମେ ଗ୍ୟାସ୍‌କେ ଅଫ୍ କରିଦେମା ଆଉ ଭେଣ୍ଡିକେ ଗୁଟେ ପ୍ଲେଟ୍‌ରେ ଆମେ କାଢ଼ିଦେମା। ସାରୁ ସିଝିଗଲେ ଫେଣ ଉଠ୍ସି, ତ ଆମେ ମଝିରେ ମଝିରେ ଘୋଡ଼ଣୀକେ କାଢ଼ିକି କାଢ଼ି ଦଉଥିମା ବେଲେ ଫେଣଟା କମିଯିବା। ଆଉ ସାରୁଟା ମିଡିୟମ୍ ଲୋ ଗ୍ୟାସ୍‌କେ ଫ୍ଲେମ୍ କର୍ମା, ତ ସାରୁଟା ଭଲସେ ସିଝିଯିବା। ଆମେ ଆଉ ଥରେ ଗ୍ୟାସ୍‌କେ ଅନ୍ କର୍ମା। ଗ୍ୟାସ୍‌କେ ଅନ୍ କରିକି ଫେର୍ ଆଉ ଗୁଟେ ପ୍ୟାନ୍ ନେଇଯିମା। ପ୍ୟାନ୍ ନେଇକି ସେଥିରେ ଆମେ 2ରୁ 3 ଚାମଚ ତେଲ ଦେଇଦେମା। ସେଥିରେ ଆମେ ହେଣ୍ଡୁଆ 4-5 ଚାମଚ ନେଇଯିମା। ହେଣ୍ଡୁଆକେ ବି ଆମେ କିଛି ଟାଇମ୍ ଭାଜ୍ମା ଲାଲ୍ ହେବାର୍ ତକ୍। ହେଣ୍ଡୁଆକେ ଆମେ କମ୍ ଆଞ୍ଚରେ ଭାଜ୍ମା କିଛି ଟାଇମ୍, ନାହେଲେ ହେଣ୍ଡୁଆଟା ପୁଡ଼ିଯିବା, ସେଥିର୍ଲାଗି ବୋଲି ଆମେ କମ୍ ଆଞ୍ଚରେ ହେଣ୍ଡୁଆକେ ଭାଜ୍ମା। ଦେଖୁନ୍, ଆମର୍ ହେଣ୍ଡୁଆ ଭାଜି ହେଇଗଲାନ। ତ ଆମେ ଏଛେନ୍ ଗ୍ୟାସ୍‌କେ ଅଫ୍ କରିକି ଗୁଟେ ଜାଗାରେ ତାକେ କାଢ଼ିକି ରଖିଦେମା। ତାପରେ ଦେଖୁନ୍, ଆମେ ଗ୍ୟାସ୍‌ର ଫ୍ଲେମ୍‌କେ ଲୋ କରିଛୁଁ, ତ ସେଥିର୍ଲାଗି ଏଇଟା ଧୀରେ ଧୀରେ ଫୁଟୁଛେ। ତ ଆମେ ଥରେ ଚେକ୍ କରିଦେମା ଯେ ଆମର୍ ସାରୁଟା ସିଝଲାନ କି ନାଇଁ ଯେ। ଆଉ ସାରୁଟା ଟିକେ ନିହେ ସିଝେ, ଆଉ ଟିକେ ଟାଇମ୍ ଲାଗ୍‌ବା ସିଝବାର୍ ଲାଗି, ତ ଆମେ ଆଉ ଟିକେ ଘୋଡ଼ଣୀ ଘୋଡ଼େଇ ଦେମା। ଦେଖୁନ୍, ଇଟା ଆମର୍ ଫୁଟି ଆସ୍ଲାନ, ତ ଆମେ ଥରେ ଚେକ୍ କରିଦଉଁ ହେଲାନ କି ନାଇଁ ଯେ ସାରୁ। ଦେଖୁନ୍, ସାରୁ ଆମର୍ ହେଇଗଲାନ, ତ ଆମେ ଏଛେନ୍ ଗ୍ୟାସ୍‌କେ ଅଫ୍ କରିଦେମା। ଆଉ ଏଟାକେ ଗୁଟେ ଜାଗାରେ ଛାଣିକି ରଖିଦେମା। ଯେତେ ପାଣି ଅଛେ, ଆମେ ଗୁଟେ ଜାଗାରେ ତାକେ ଛାଣିକି ସାରୁ ମାଖନ୍‌କେ ରଖିଦେମା। ଦେଖୁନ୍, ସେଟା ସିଝିଗଲାନ। ଏବେ ଆମେ ଆଉ ଗୁଟେ କଡ଼େଇରେ କିଛି ତେଲ୍ ନେଇଯିମା। ତେଲ୍ ଦେଇ ଗରମ ହେଇଗଲେ ଆମେ ସେଥିରେ ସୋରଷୋ ପକେଇଦେମା। ସୋରଷୋ ଫୁଟିଗଲେ ଆମେ ସେଥିରେ କଞ୍ଚା ମିର୍ଚା ପକେଇଦେମା। କାଟିକି ରଖିଥିବା ଲେସୁନକେ ପକେଇଦେମା। ଲେସୁନ ଭାଜି ହେଇଗଲା ପରେ ଆମେ ଯେନ୍ ଦେଖୁନ୍, ଆମର୍ ଲେସୁନ ଭାଜି ହେଇଗଲାନ, ତ ଆମେ ଯେନ୍ ସିଝେଇଥିଲା ସାରୁ ଆଉ ମାଖନକେ ପକେଇଦେମା। ତାପରେ ଯେନ୍ କାଟିକି ଭାଜିକି ରଖିଥିଲା ଭେଣ୍ଡିକେ ବି ପକେଇଦେମା। ତାପରେ ଯେନ୍ ଭାଜିକି ରଖିଥିଲା ହେଣ୍ଡୁଆକେ ବି ପକେଇଦେମା। ତାପରେ ସ୍ୱାଦ ଅନୁସାରେ ଲୁଣ ପକେଇଦେମା। ଦେଖୁନ୍, ଆମର୍ ଇଟା ଭଲସେ ମିଶିଗଲାନ। ଇଟା ଆମର୍ ସାରୁ, ହେଣ୍ଡୁଆ, ଭେଣ୍ଡି, ମାଖନ୍ ଚୁଟଚୁଟା ହେଇଗଲାନ। ଏଥର ଆମେ ଗ୍ୟାସ୍‌କେ ଅଫ୍ କରିକି ଇଟାକେ ଗୁଟେ ପ୍ଲେଟ୍‌ରେ ଆମେ କାଢ଼ିଦେମା ଆଉ ଗରମ ଗରମ ସର୍ଭ କର୍ମା। ଦେଖୁନ୍, ଇଟା ଆମର୍ ରେଡି ହେଇଗଲା ଭେଣ୍ଡି, ସାରୁ, ହେଣ୍ଡୁଆ, ମାଖନ୍ ଚୁଟଚୁଟା।